ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ, ସ୍ୱାମୀ ପାଦେ ଭକ୍ତି ଅର୍ଚ୍ଚନାରେ ମତି, କେଭେ ନ କରିବୁ କର୍ମ, କେଭେ ନ କରିବୁ କର୍ମ। ନା, ଜଗନ୍ନାଥ ଦାସ କହିଲେ, ସ୍ୱାମୀ ଗୁରୁ ସ୍ୱାମୀ ପରମ ବାନ୍ଧବ, ସ୍ୱାମୀ ସେବା ନାରୀ ଧର୍ମ। ଆଚ୍ଛା, ଆଚ୍ଛା, ଆଚ୍ଛା। ନିଜର ସ୍ୱାମୀଙ୍କର ପାଦରେ ଭଗବାନ ଅଛନ୍, ନିଜର ସ୍ୱାମୀଙ୍କର ପାଦରେ ବନ୍ଧୁତ୍ୱ ଅଛି, ନିଜର ସ୍ୱାମୀଙ୍କର ପାଦରେ ସଂସାରର ସବୁ ସୁଖ ଅଛି ସଖା। ଆଚ୍ଛା, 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 ଆଚ୍ଛା। ତ ସଖା, ଓହୋ। ନିଜର ସ୍ୱାମୀ ଅନ୍ଧ ହେଇଥିଲେ ବି ବଢ଼ିଆ, କଣା ହଉ କି ଛୋଟା ହଉ କି ଯାଣା ବି ହେଇଥିବ ବୋଲ। ଯେନ୍ତା ହେଇଥିଲେ ବି ବଢ଼ିଆ ସଖା। ଯେକୌଣସି ଜିନିଷ ଲାଗି ମନାସୁନା କରି ଦେଖବ, ତାହା ବୋଲି ଅଲଗା କାହାକେ ଭଲ ପାଇକରି ଭାଗବ। ସେଥିର୍ ଲାଗି ସଖା କାଁ ବୋଇଲେ, ସ୍ୱାମୀଙ୍କ ଭଜନ ପରେ ତୁ ଭୁଞ୍ଜିବୁ, ଶୋଇବୁ ଶୟନ କାଳେ, ସ୍ୱାମୀଙ୍କର ନିଦ୍ରା ଭାଙ୍ଗିବା ପୂର୍ବରୁ ଉଠିଥିବୁ ତତ୍ପରେ, ଉଠିଥିବୁ ତତ୍ପରେ। ନିଜର ସ୍ୱାମୀ ନାଇଁ ଖାଇବାର ପର୍ଯ୍ୟନ୍ତରୁ ମା ମାନେ ନାଇଁ ଖାଇବାର କଥା। ଖାଇବାର କଥା। ସ୍ୱାମୀ ଖାଇ ସାରିଲା ପରେ ଯେ ଖାଇବାର କଥା ସଖା। ଖାଇବାର କଥା। ଆଉ ଯେତେବେଲେ ସ୍ୱାମୀ ଖାଇ ସାରିଲେ, ହେଲେ କଲି ଯୁଗେ କିଏ ମାନୁଛେ ସଖା? ଭଲ୍ ସିରିଏଲଟେ ଲାଗିଛେ, ଢୁସୁମ ଢୁସୁମ ଲାଗିଛେ। କି ଶାଶ ଶ୍ୱଶୁର ଯଦି ମାଡ଼ ଗାଳି ଲାଗୁଛନ୍, ସିରିଏଲ ଭଲଟା ଲାଗିଛେ ବୋଲେ, ହଁ, ଯେତେବେଲକେ ଆସୁଥ, ମୁଇଁ ତ ଗରସା ଗରସା ଖାଏସି ତଲେ, ଆଗେ ମୋର୍ ପେଟ୍ ପୁରୁ। ହେଟା ଭୁଲ କଥା ସଖା। ଯେଉଁ ମା ଯଦି ନିଜର ସ୍ୱାମୀଙ୍କର ଆଘରୁ ଖାଇବ, ସେଟା ଭଲ୍ ନି ସେ ସଖା। ନିଜର ସ୍ୱାମୀଙ୍କର ଆଉସା ଲାଗି ତାଙ୍କ ସମସ୍ତେ ମାନି ଗୁଡ଼ି କରି ରହିବାର କଥା। ସ୍ୱାମୀ ନାଇଁ ଖାଇବାର ପର୍ଯ୍ୟନ୍ତରୁ ନାଇଁ ଖାଇବାର କଥା। ଆର୍ ଅର୍ଦ୍ଧଟିଏ ହେଲେ ମଧ୍ୟ ସ୍ୱାମୀ ବି ମଧ୍ୟ ସଖା ଖାନା ଖାଇଲେ ଅର୍ଦ୍ଧଟିଏ ମଧ୍ୟ ନିଜ ସ୍ତ୍ରୀ ପିଲା ପାଇଁ ଛାଡ଼ି ଦେବାର କଥା। ଦେବଦେବ ମହାଦେବ ଏବଂ ପାର୍ବତୀଙ୍କର ଦିନେ କଲି ସୃଷ୍ଟି ହେଇଥିଲା। ଆଜ୍ଞା ତ ମତେ ଦେଖବା ଲାଗି ପସନ୍ଦ ନି କରବା, ଦୂତୀକେ ଟିକେ ଡାକ ଜଲଦି ବୋଇଲେ। କହିଦେଇଥିତି, ବୁଝେଇ ଦେଇଥିତି ଚରିତ୍ର। ତ ସଖା, ସଖା ହୋ, ନାଇଁ, ଧାନ ଘଟ ଦୁସରା ଟାଇମ ହେଲା ଦୁସରା, ମତେ ଦେଖିଲେ ବି ଭଲ ନି ବୋଲୁଛେ। ତ ସଖା ହୋ, ତାହେଲେ ତମର ବଟା ଟିକେ ଧର ସଖା। ଭଗବାନ ଗୋଟେ ଏଇଥିରେ ସିରିୟସ୍ ନାଇଁ କରବ ଦେହ ମାନେ। ହଏ, ବୁଝେଇ ଦିଅ, ମା କହୁଛନ୍, ବୁଝେଇ ଦିଅ। ସଖା, କଳାର ସମ୍ମାନ ରଖି ସେହି ମା ମଧ୍ୟ କେତେ ଗୁଡ଼ିଏ ଭାରମୁଦା ପ୍ରଦାନ କରିଛନ୍। ତାଙ୍କ ଚଳାପଥରେ ପୁଷ୍ପବୃଷ୍ଟି ହୋଲମ୍ ଦେଖବାର। ହରି ହରି ବୋଲ। ମା ରଣଘଣ୍ଟା ଦକ୍ଷିଣ କାଳୀ ଛତର ବାଦି ଛତର ଗୁଡ଼େ ରଖିଥାନ୍ତୁ ବୋଲମ୍ ଦେଖବାର। ହରି ହରି ବୋଲ। ସଖା, ଇଟା ହେଲା ସୃଷ୍ଟି, ମାନେ ସୃଷ୍ଟି ସିର୍ଜନା କଥା। ସୃଷ୍ଟି ସିର୍ଜନା କଥା। ମା ମାନେ ରଜବତୀ ହେଇଥିଲେ କାଁଥିର୍ ଲାଗି? କେନ୍ ପାପ ଖଣ୍ଡନ, ମାନେ କେନ୍ ପାପ ଲାଗି ମା ମାନେ ରଜବତୀ ହେଲେ? ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ କେନ୍ ପାପ ଲାଗି ସଖା, ଦିନେ ଦିନେ ପାର୍ବତୀ ଆଉ ଶିବଙ୍କର ଝଗଡ଼ା ହେଇଥିଲା? ଝଗଡ଼ା ହେଇଥିଲା। ଏହି ଖାଦ୍ୟ ଲାଗି। ଆଚ୍ଛା, ଆଚ୍ଛା, ଆଚ୍ଛା। ମାନେ ପୁରୁଷ ନିଜର ସ୍ତ୍ରୀଙ୍କୁ ଅନ୍ନଟିଏ ମୁଠେ ବି ଛାଡ଼ି ଦେବାର କଥା। ଛାଡ଼ି ଦେବାର କଥା। ଖାଲି ଦି। ସେଟା ବୁଝାବାକେ ପଡ଼ବା ବୋଲୁଛନ୍। ତ ସଖା, ଯେଉଁ ସମୟରେ ମନ ନାହିଁ, ଇନ୍ଦ୍ରିୟ ନାହିଁ, ଯୋନି ନାହିଁ, କୌଣସି ଜନ୍ତୁ ନାହିଁ, କେବଳ ଥିଲେ କେବଳ ଦୁଇଟା ଲୋକ। ଏ ବୁଆ, କିଏ କିଏ ଥିଲେ? ଆଦି ଏବଂ ଅନାଦି ଥିଲେ ସଖା। ଅନାଦି କରିଥିଲେ। ଆଦି ଏବଂ ଅନାଦି ଖାଲି ଥିଲେ। ଆଚ୍ଛା, ଆଚ୍ଛା। ତ ଶୂନ୍ୟ ଶୂନ୍ୟ ମହାଶୂନ୍ୟ ଥିଲା। ଓହୋ। ଯେଉଁ ସମୟରେ କେହି ନଥିଲେ, ମହାଶୂନ୍ୟ ରହିଥିଲା ସେବେଳେ, ମହାଶୂନ୍ୟରୁ ଖସିଲା ଅରେହ, ଅରେହରୁ ଜାତ ହୋଇଲା ରେହ, ଅରେହରୁ ଜାତ ହୋଇଲା ରେହ। ନା, ଯେତେବେଲେ କେହି ନାହିଁ, ତ ଆଦିମା ଆଉ ତା ଏବଂ ନିରାକାର କାଣା କଲେ? କାଣା କରିଥିଲେ? ମନେ ବିଚାର କଲେ। କାଣା ମନେ ବିଚାର କଲେ? ଯଦି ଆମେ ସଂଯୋଗ ନାଇଁ କର୍ମା, ପୃଥିବୀଟା ଗଢ଼ି ନାଇଁ ପାରୁ ବୋଇଲେ। ଏବଂ ଆଦିମାତାଙ୍କର ରଜ, ଓହୋ। ଆଉ ନିରାକାରଙ୍କର ବୀଜ। ଆଚ୍ଛା, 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 ଆଚ୍ଛା। ପରସ୍ପର ସଂଯୋଗ ହେଲା ସଖା। ହୋ, ହୋ, ହେଇଗଲା। ତ ସେଠାରୁ, ହଁ, ହୋ, ଜନ୍ମ ହେଲା ତିନିଟା ଅକ୍ଷର। ଏ ବୁଆ, କେନ୍ କେନ୍ ଅକ୍ଷର ତିନିଟା ଜନ୍ମ ହେଲେ? ଗୁଟେ ହେଲା ସଖା ଅ, ଅ। ଆଉ ଗୁଟେ ହେଲା ମ, ମ। ଆଉ ଗୋଟେ ନାଇଁ ସଖା। ଓହୋ। ପ୍ରଥମ ଅକ୍ଷରଟା ଅ। ଅ। ତାପରେ ଦ୍ୱିତୀୟ ନମ୍ବର ଅକ୍ଷରଟା ହେଲା ଉ। ଆଚ୍ଛା, ଆଚ୍ଛା। ତାପରେ ଲାଷ୍ଟ ଅକ୍ଷରଟା ହେଲା ମ। ମ। ତିନିଟା ଅକ୍ଷର ଜନ୍ମ ହେଲା। ଆଚ୍ଛା, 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 ଆଚ୍ଛା। ତ ସଖା, ଏହି ତିନିଟା ଅକ୍ଷରକୁ ଯୋଗ କଲେ କାଣା ହଉଛେ? କାଣା ହଉଛେ? ଅ, ଉ ଆରୁ ମ କୁ ଓମ୍ ହଉଛେ। ମାନେ ଓମ୍ ଶବ୍ଦଟା ପହଲା ଜାତ ହେଲା। ସେଇ ଓମ୍‌ରୁ ଜନ୍ମ ହେଲେ କିଏ କିଏ? କିଏ କିଏ ହେଇଥିଲେ? ଆହା, ଶ୍ରୀ ଅକ୍ଷରେ ଶ୍ରୀଦମୁନି ଧ୍ୟାନ କଲେ ବସି, କଲେ ବସି। ଶିପନାଙ୍ଗ ଥାଇ ପ୍ରଭୁ ଜାଣି ହୃଷିକେଶି ଯେ ସିଦ୍ଧେଶ୍ୱର ହେ ଜନେ ସିଦ୍ଧେଶ୍ୱର। ବ୍ରହ୍ମା ବିଷ୍ଣୁ ଶିବ ତିନି, ବ୍ରହ୍ମା ବିଷ୍ଣୁ ଶିବ ତିନି ହେଲେ ଅବତାର ଯେ ସିଦ୍ଧେଶ୍ୱର ହେ ଜନେ ସିଦ୍ଧେଶ୍ୱର। ତ ପ୍ରଥମରେ ବ୍ରହ୍ମା ଜନ୍ମ ହେଲେ, ତାପରେ ସ୍ୱୟଂ ପ୍ରଭୁ ନାରାୟଣ ବିଷ୍ଣୁ, ନାରାୟଣ ନିଜେ ବିଷ୍ଣୁ ହେଲେ। ତାପରେ ଦେବଙ୍କର ଦେବ ହେଲେ ମହାଦେବ। ଆଚ୍ଛା, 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 ଆଚ୍ଛା। ତ ତିନି ଭଗବାନ ପହଲା ଜନ୍ମ ହେଲେ ସଖା। ତ କାଣା କଲେ? କାଣା କଲେ? ଯେନ୍ଟା କି ଅନାଦି ଏବଂ ନିରାକାର, ସେମାନେ ଭିନ୍ନ ଭିନ୍ନ ନେସେ ସଖା, ପରସ୍ ଗୁଟେ। ତ ନିରାକାର ଭଗବାନ ଯୋଗ ଧ୍ୟାନରେ ବସିଗଲେ। ଆଚ୍ଛା, ଆଚ୍ଛା। ଯେତେବେଲେ ଯୋଗ ଧ୍ୟାନରେ ବସିଛନ୍, ଧ୍ୟାନରେ ବସିଛନ୍। ରବିବାର ଦିନ କାଁ ଛୁଟି ହେଲା ଓ ନି, ବାକି ଦିନ କାଁ ପଢ଼ା ହେଲା, ନି କେଁ? ହଁ, ଟିକେ ବୁଝାବ ଆମର ମୁକୁନ୍ଦ ମହାପାଳ, ଟିକେ ବୁଝେଇ ଦିଅ ପଠ ମାଲିକ। ହଁ? ସଖା, ହୋ, ହୋ। ସୁନ୍ଦର ଭାବରେ କଳାର ସମ୍ମାନ ରଖି କେତେଟି ଭାର ମଧ୍ୟ ପ୍ରଦାନ କରିଛନ୍। ଆଚ୍ଛା, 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 ଆଚ୍ଛା। ଆଉ ପ୍ରଶ୍ନ କଲେ ସଖା, ହୋ। କି ରବିବାର ଦିନେ କାଁଥି ଲାଗି ଛୁଟି ହେଇଥିଲା? ହେଲା। ସଖା, ହୋ। ତ ବୃହସ୍ପତି ହେଲେ ଦେବତାମାନଙ୍କର ଗୁରୁ, ଆଚ୍ଛା, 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 ଆଚ୍ଛା। ଆଉ ଶୁକ୍ରାଚାର୍ଯ୍ୟ ହେଲେ ଦାନବମାନଙ୍କର ଗୁରୁ। ତ ବୃହସ୍ପତି କାଣା କରିଥିଲେ ସଖା? ଚନ୍ଦ୍ରମାକୁ ଯେତେବେଳେ ଶିକ୍ଷା ଦାନ କରୁଥିଲେ, ତ ଚନ୍ଦ୍ରମା କାଣା କରିଥିଲେ? କାଣା କରିଥିଲେ? ନିଜର ଗୁରୁ ମାକୁ ହରଣ କରିଥିଲେ। ଆଚ୍ଛା, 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 ଆଚ୍ଛା। ସେଥିର୍ ଲାଗି ରବିବାର ଦିନ ଛୁଟି ହେଇଥିଲା। ଛୁଟି ହେଇଥିଲା। ଖୁସି ତ? ମୁଇଁ ସର୍ଟକଟରେ ମାରସିନ। ହଁ, ସଖା, ତ ଯଦି ସର୍ଟକଟରେ ଯଦି ନି କହେମି, ତାକର ଚରିତ୍ର କହେମି, ଇ ଚରିତ୍ର ଅଧା ହେବା। ଖୁସି କେଁ? ତ ସଖା, ଇହାଦେ ଆସିଗଲା। ତ ସେଇ ଗୁରୁମାଙ୍କୁ ହରଣ କରିଥିଲେ ବୋଲିକରି ଗୁରୁ ଅଭିଶାପ ଦେଲେ, ଆଉ ରବିବାର ଦିନ ଛୁଟି ହେଇଥିଲା ସଖା। ଆଉ ବ୍ରହ୍ମା ବିଷ୍ଣୁ ଶିବ ଯେତେବେଳେ ଅବତାର ହେଲେ, ନିରାକାର ଭଗବାନ ଯୋଗ ଧ୍ୟାନରେ ବସିଲେ। ଯେତେବେଳେ ଯୋଗ ଧ୍ୟାନରେ ବସିଛନ୍ ସଖା, ଆଦି ମାତା ଦେଖିଦେଲେ ସାରା ସୃଷ୍ଟିକୁ। ତ କାଣା ହେଇଛେ? ସାରା ସୃଷ୍ଟିରେ କେବଳ ବିଷ୍ଣୁ, ବ୍ରହ୍ମା ଆଉ ଶିବ ଅଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ ଆଦି ମାତା ସ୍ତ୍ରୀ ମାନଙ୍କର ଖାଲି ଜଣେ ନ ଅଛନ୍। ଜଣେ ଅଛନ୍। ତ ଦେଖିଦେଲେ ସାରା ସୃଷ୍ଟି ବିହୀନ ହେଇଯାଇଛି। କେହି ନାହିଁ, ପୁରା ଶୂନ୍ୟ, ଶୂନ୍ୟ, ମହାଶୂନ୍ୟ। ଗିରି ଗୋପ୍ୟ ରହିଅଛି, ଭୂମି ପ୍ରାୟ ରହି। ଗିରି ଗୋପ୍ୟ ରହିଅଛି, ଭୂମି ପ୍ରାୟ ରହି। ଗହା ଗହା ଶବଦରେ ଗହା ଗହା ଶବଦରେ ତ୍ରିପୁର କମ୍ପୁଛି, ଗିରି ଗୋପ୍ୟ ହୋଇଅଛି, ଭୂମି ପ୍ରାୟ ରହି। ଗିରି ଗୋପ୍ୟ ରହିଅଛି, ଭୂମି ପ୍ରାୟ ରହି। ଆଚ୍ଛା, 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 ଆଚ୍ଛା। ମାନେ ଗିରିଟା ଗୋପ୍ୟ ମାନେ ହେଲା ଲୁପ୍ତ, ସାରା ସୃଷ୍ଟିଟା ଲୁପ୍ତ ହେଇଯାଇଛି। ଆଚ୍ଛା, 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 ଆଚ୍ଛା। କୌଣସି ଜୀବ ନାହିଁ। ନାହିଁ। ତ କେନ୍ତା କର୍ମା ବୋଇଲେ? କେନ୍ତା କର୍ମା ବୋଇଲେ? ପ୍ରଥମରେ ଆଦି ମାତା ବିଷ୍ଣୁଙ୍କର ପୁରକୁ ଗଲେ। ଆଚ୍ଛା, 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 ଆଚ୍ଛା। ଯେତେବେଳେ ବିଷ୍ଣୁଙ୍କର ଭୁବନରେ ପହଞ୍ଚି ଯାଇଛନ୍, ଆସନ ବିଛେଇ ଦେଇକରି ବ୍ରହ୍ମା ଆଦି ମାତାଙ୍କୁ ବସେଇ ଦେଲେ। ଆର୍ କାଣା କଲେ? କାଣା କହିଲେ? ହେ ମା, ଓହୋ। କି କାର୍ଯ୍ୟେ ମୋର୍ ପୁରକୁ ଗମନ କଲ ମା ବୋଇଲେ। ଗମନ କଲୁ। ତ ଆଦି ମାତା କହିଲେ, ହେ ବ୍ରହ୍ମା, ମତେ ଭୋକ ଲାଗୁଛେ ବୋଇଲେ। ଯେତେବେଲେ ଭୋକ ଲାଗୁଛେ ବୋଇଲେ ସଖା, ତ ବ୍ରହ୍ମା ପଚରିଦେଲେ, ଠିକ ଅଛେ ମା, ବ୍ରହ୍ମଲୋକରେ କାଣା ଖାଇବାଟା କମି ଅଛେ କି ବୋଇଲେ। ତ ପୁଣି କହିଲେ ଆଦି ମାତା କି ମୋର ଗୁଟେ ଭୋକ ନାହିଁ, ମୋର ହେଲା ତିନିଟା ଭୋକ ବୋଇଲେ। ତୁମର ପିତା ଯେ କି ସ୍ୱୟଂ ନିରାକାର, ସେମାନେ ତ ଯୋଗ ଧ୍ୟାନରେ ବସିଲେ। ଏହି ସୃଷ୍ଟି ବିଖ୍ୟାତ ପାଇଁ ପ୍ରଥମ କ୍ଷୁଧା ଭୋକ, ତାଙ୍କର କ୍ଷୁଧା ଭୋକ, ପ୍ରଥମ ଭୋକ ହେଲା କ୍ଷୁଧା ଭୋକ। ଦୁଇ ନମ୍ବର ଭୋକ ହେଲା ସଖା ତାଙ୍କର ମନ ଭୋକ। ତୃତୀୟ ନମ୍ବର ଭୋକ ହେଲା ତାଙ୍କର ଶରୀରର ଭୋକ। ତ କିଛି ଗୋଟେ ଖାବା ଲାଗି ଦେଇଦେଲେ ବ୍ରହ୍ମା, ଆଦି ମାତାଙ୍କର ପେଟ ଭର୍ତ୍ତି ହେଇଗଲା। କିଛି ଗୋଟେ କଥାଟେ କହିଦେଲେ, ଖୁସି କଥା, ମନର ମଧ୍ୟ ପେଟ ପୁରିଗଲା। ହେଲେ ଶରୀର ଭୋକ କେନ୍ତା କରି ମୁଇଁ ମେଟାମି ବୋଇଲେ। ମୁଇଁ ଶରୀର ଭୋକ ଏଇଟା ଉପଭୋଗ କରି ନି ପାରେ ମା ବୋଇଲେ। ଆଚ୍ଛା, ଆଚ୍ଛା, କାଁ ବୋଇଲେ? ସେଟା କଦାପି ନି ହେଇପାରେ ବୋଇଲେ। ଆଚ୍ଛା, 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 ଆଚ୍ଛା। ତାପରେ କାଁ ବୋଇଲେ? କାଁ ବୋଇଲେ? ତିନି ବ୍ରହ୍ମାଣ୍ଡରେ ତୁଇ ମାତୃପ୍ରିୟ ହେଲୁ। ମା, ମୁଇଁ ତୋର ପରେ ମା। ପୁଅ ହେଇକରି ମୋର କଥା ଟିକେ ନି ମାନଲୁ। ଆଚ୍ଛା, ଆଚ୍ଛା। ତିନି ବ୍ରହ୍ମାଣ୍ଡରେ ତୋର ପୂଜା କେବେ ନି ହେବ ବୋଲିକରି ଆଦି ମାତା ବ୍ରହ୍ମାଙ୍କୁ ଅଭିଶାପ ଦେଲେ ସଖା। ଦେଇଥିଲେ। ସେଥିଲାଗି ବ୍ରହ୍ମାଙ୍କର କୌଣସି ଜାଗାରେ ମନ୍ଦିର ନାହିଁ। ଆଚ୍ଛା, ମନ୍ଦିର ନାହିଁ। ତ ଯେତେବେଲେ କରପତ୍ର ଧରିକରି ବ୍ରହ୍ମା କହିଲେ, ଓହୋ। ହେ ମାତା, ମୁଇଁ ମାତୃ ହରଣ କେନ୍ତା କରି କରିଥିତି ବୋଇଲେ। ମତେ କ୍ଷମା କର ମା, ଆଚ୍ଛା, ମତେ ବିନା ଦୋଷୀରେ ଅଭିଶାପ ଦେଲେ ବୋଇଲେ। ଓହୋ। ତ ମା କାଁ ବୋଇଲେ? କାଣା କହିଲେ? ପୁଣି ଥରେ ଚିନ୍ତା କଲେ, ମୋର ଏଖା ପୁଅ ବୋଇଲେ। ଓହୋ। ଆର୍ ତଥାସ୍ତୁ କଲେ, ବ୍ରହ୍ମା ଖାଲି ଗୁଟେ ଦିନ ପୂଜା ପାଏସନ୍। ଓହୋ। ସେଟା ତ୍ରିଦେବଙ୍କର ସହିତ। ଆଚ୍ଛା, ସେଟାକେ କରୁଛୁ ଆମେ ରବିବାର ଦିନ ତ୍ରିନାଥ ମେଲା। ମେଲା। ସେ ଦିନ ଖାଲି ପୂଜା ପାଏସନ୍ ସଖା। ଆଚ୍ଛା, ଆଚ୍ଛା, ଆଚ୍ଛା। ତାପରେ କାଣା ହେଇଛେ? କାଣା ହେଇଛେ? ଆଦି ମାତା ନାରାୟଣ ପାସ୍କେ ଗଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଇ କୃ ଅକ୍ଷରେ କୃପାନିଧି ଆସିଲେ ମର୍ତ୍ତ୍ୟକୁ। କୃ ଅକ୍ଷରେ କୃପାନିଧି ଆସିଲେ ମର୍ତ୍ତ୍ୟକୁ। କୋପେ ଝିଙ୍କାସି କହିଲା ସେ ଆଦି ମାତାଙ୍କୁ ଯେ ନିନ୍ଦା କଲେ ହୋ ଜନନୀ, ନିନ୍ଦା କଲେ। ଆଦି ମାତା ଶାପେ ବିଷ୍ଣୁ ଯୋନି ଜନ୍ମ ହେଲେ ଯେ। ଆଦି ମାତା ଶାପେ ବିଷ୍ଣୁ ଯୋନି ଜନ୍ମ ହେଲେ ଯେ। ସିଦ୍ଧେଶ୍ୱର ହେ ଜନେ ସିଦ୍ଧେଶ୍ୱରେ। ତ ଆଦି ମାତା ଯେତେବେଲେ ନାରାୟଣ ପାସ୍କେ ଯାଇଛନ୍, ଏହି ସୃଷ୍ଟି ବିଖ୍ୟାତ ପାଇଁ, ହେ ନାରାୟଣ ପୁଅ, ଆଚ୍ଛା, ଆଚ୍ଛା। ମୋ ସାଙ୍ଗେ ରତି ଶୃଙ୍ଗାର କର ବୋଇଲେ। କର। ତ ନାରାୟଣ କାଁ ବୋଇଲେ ସଖା? ଯା ନାମ ଅଟେ ନାରାୟଣ, ସେ ଦେଇ ପାରେ ମୁକ୍ତି ଦାନ। ଯା ନାମ ମୁକତି ପସରା, ସେ କେନେ କରେ ପର ଦାର ବୋଇଲେ। ଯା ନାମ ନିଦା ବିଷ୍ଣୁ, ସାମାନ୍ୟ ଯୋନି ଗୁଟକେ ହରଣ କରମି, ଆର୍ ମୁଇଁ ପାପ ବୁହିମି ବୋଇଲେ। ଯେତେବେଲେ ମନା କରିଦେଲେ, ଆଦି ମାତା ବିଷ୍ଣୁଙ୍କୁ ଶାପ ଦେଲେ। ଆଚ୍ଛା, ଆଚ୍ଛା। କି ତୁଇ ଯେନ୍ ଯୋନିକେ ନିନ୍ଦା କରୁଛୁ, ଓହୋ। ଚାରି ଯୁଗରେ ସେହି ଯୋନି ଜନ୍ମ ହେବୁ ବୋଇଲେ। ଜନ୍ମ ହେବୁ ବୋଇଲେ। ଭଗବାନ ଯୋନି ଜନ୍ମ ନେଇ ହଉଥି ଆଜ୍ଞା। ଆଦି ମାତାଙ୍କର ଶାପରେ ଯୋନି ଜନ୍ମ ହେଲେ ଭଗବାନ। ଆଚ୍ଛା, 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 ଆଚ୍ଛା। ତ ସଖା, ପ୍ରଥମରେ ଭଗବାନ ଅବତାର ହେଇଥିଲେ ମୀନ ଅବତାର, ମାଛ ଅବତାର। ତ ଭଗବାନ ମାତାଙ୍କର ଗର୍ଭରେ ଜନ୍ମ ନେଇ ସଖା। ଶଙ୍ଖାସୁର ଯେତେବେଲେ ବ୍ରହ୍ମା ଠାରୁ ବେଦ ଚୋରେଇ ନେଇଥିଲା, ଆଚ୍ଛା, ଆଚ୍ଛା, ଆଚ୍ଛା। ବେଦ ପାଠ ଉଦ୍ଧାର କରବା ଲାଗି ଭଗବାନ ଶଙ୍ଖାସୁରକେ ବଧ କରିଥିଲେ। ବଧ କରିଥିଲେ। ଆଉ ସେ ଶଙ୍ଖକୁ ମଧ୍ୟ ଧାରଣ କରିଥିଲେ ସଖା। ତ ସେଥିର୍ଲାଗି କାଣା କଲେ? ସେହିପରି କଚ୍ଛପ ଅବତାର ଯେତେବେଲେ ହେଲା, ହେଲେ। ଦେବ ଏବଂ ଦାନବ ମାନେ ସମୁଦ୍ର ମନ୍ଥନ କଲେ। ମନ୍ଥନ କଲେ। କଚ୍ଛପ ଅବତାର ହେଇକରି ପିଠିରେ ପର୍ବତ ଟେକି ଦେଲା ପରେ କ୍ଷୀର ସମୁଦ୍ର ମନ୍ଥନ ହେଇଥିଲା। ହେଇଥିଲା। ତୃତୀୟ ନମ୍ବର ଅବତାର ହେଇଥିଲେ ବରାହ ଅବତାର। ଆଚ୍ଛା, ଆଚ୍ଛା, ଆଚ୍ଛା। ହିରଣ୍ୟାକ୍ଷ ବୋଲି ଗୋଟେ ଦାନବର ନାମ। ସେ ପୃଥିବୀକୁ ନେଇକରି ଘୋର ଅନ୍ଧକାରରେ ରଖିଯାଇଥିଲେ ସଖା। ତ ଭଗବାନ କାଣା କରିଥିଲେ? ଯୋନି ଜନ୍ମ ନେଇ ହଉଥାଇ। ତ ସେହି ଆଦିଙ୍କର ଶାପ୍ୟରୁ ସତ୍ୟ ଯୁଗେ ବାମନ ରୂପରେ ମାତାଙ୍କର ଗର୍ଭରୁ ଜନ୍ମ ହେଲେ ଭଗବାନ। ଜନ୍ମ ହେଇଥିଲେ। ତ୍ରେତୟା ରାଜେ ତ୍ରେତୟାରେ ରାମ ଅବତାର ହେଲେ। ଆଚ୍ଛା, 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 ଆଚ୍ଛା। ଦ୍ୱାପର ଯୁଗରେ କୃଷ୍ଣ, କଲି ଯୁଗେ କଳ୍କୀ ଅବତାର ସଖା। ତ ସଖା କଳାର ସମ୍ମାନ ରଖି କେତୋଟି ଭାର ମୁଦା ପ୍ରଦାନ କରିଛନ୍ ଆର୍ ସମ୍ବଲପୁରୀ ଗ ବୋଇଲେ। ତ ସଖା, ଏଇ ଚରିତ୍ର ସରି ଯୋ, ସମ୍ବଲପୁରୀ ଦିମା। ଚରିତ୍ର ଯୋ ନି କେଁ? ତ ସଖା ହୋ, ତ ବିଷ୍ଣୁ ତାପରେ ଆଦି ମାତାଙ୍କର ସାପରେ ଯୋନି ଜନ୍ମ ହେଲେ। ଆହା, ଆଦି ମାତା ତହୁଁ ଗଲେ ମହାଦେବ ପାସ। ଗଞ୍ଜାଇ ପିଛନ୍ତି ଦେଖ ପୀତବାସ ରେ। ଦେବ ଦେବ ହେ ହରି ଦେବ ଦେବ। ମାତାଙ୍କୁ ଜଙ୍ଗେ ବସାଇଲେ ଦେଖ ଯେ। ଦେବ ଦେବ ହେ ହରି ଦେବ ଦେବ। ତ ଆଦି ମାତା ତହୁଁ ଗଲେ ମହାଦେବଙ୍କର ପାସ। ଭଗବାନ ଗଞ୍ଜେଇ ଟାଣିଛନ୍। ଯିଏ ଯଦି ନିଶା ଦ୍ରବ୍ୟ ଟିକେ କରସି ସଖା, ଦେଖବ ଆଖି ହଲଦିଆ ପଡ଼ିଯିବା, ଆର୍ ଆଁଖ୍ ଟିକେ ଲୁମ୍ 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 କରବା। ଆଚ୍ଛା, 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 ଆଚ୍ଛା। ତ ଦେବ ଦେବ ମହାଦେବ ଜାନି ନି ପାରଲେ କି ଆଦି ମାତା ବୋଲିକିରି। ଆଦି ମାତା ଯେତେବେଳେ ଆସିକିରି ଦେବ ଦେବ ମହାଦେବଙ୍କର ଜାଙ୍ଘରେ ବସିଗଲେ, ବସିଗଲେ। ବିନା ମାତା ମାନେ ଜାନିକରି ମାତାଙ୍କ ସହିତ ରତି ଶୃଙ୍ଗାର କଲେ। ଓହୋ। ମାକୁ ହରଣ କରିଥିଲେ ଦେବ ଦେବ ମହାଦେବ ବୋଲିକିରି ତାଙ୍କ ନାଁ ହେଲା ହର। ହର। ତ ଯେତେବେଳେ ନିରାକାର ଭଗବାନଙ୍କର ଯୋଗ ଧ୍ୟାନ ଫିଟିଗଲା। ଆଚ୍ଛା, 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 ଜାଣି ପାରିଲେ ସେ। ତ କାଁ ବୋଲିକିରି ଅଭିଶାପ ଦେଲେ? କାଁ ବୋଲିକିରି ଅଭିଶାପ ଦେଲେ? ହେ କଳଙ୍କିନୀ, ମାତ୍ର ମୁଇଁ ଖାଲି ତପସ୍ୟାରେ ବସିଗଲି ବୋଲିକିରି ତୁଇ ଟିକେ ରତି ମାନେ ଶୃଙ୍ଗାରକେ ରଖି ନି ପାରଲୁ, କାମ ବାଧାକେ ରଖି ନି ପାରଲୁ, ଯା ମୁଇଁ ତୋତେ ଅଭିଶାପ ଦଉଛେଁ। ଦଉଛେଁ। ଶିବଙ୍କର ସହିତ ପାର୍ବତୀ ରୂପରେ ରହିଯା ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଅଭିଶାପ ଦେଲେ, ପୁଣି ଅଭିଶାପ ଦେଲେ, କୌଣସି ରଜ ମେନ ନେଇ ହେବାରୁ ତୁଇ କାମ ବାଧା ରଖି ନି ପାରଲୁ। ଯା, ଆଜିଠାରୁ ସ୍ତ୍ରୀମାନେ ଗୁଟେ ମାସରେ 7 ଦିନ ଋତୁସ୍ନାନ କରବ ବୋଇଲେ। ସେଥିର୍ ଲାଗି ମା ମାନେ ରଜବତୀ ହେଇଥିଲେ ସଖା। ଆଦି ମାତାଙ୍କୁ ନିରାକାର ଭଗବାନ ଶାପ ଦେଲେ କି ରଜବତୀ ହେଇଯିବୁ ଆଜିଠାରୁ, ମାସକୁ 7 ଦିନ ରଜବତୀ ହୋ। ସେଥିର୍ ଲାଗି ମା ମାନେ ନିରାକାର ଭଗବାନଙ୍କର ଶାପରେ ସମସ୍ତଙ୍କୁ ଇ ଉପଭୋଗ କରବାର ପଡ଼ଲା ସଖା। ଆଚ୍ଛା, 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 ଆଚ୍ଛା। ଆଉ ଦେବ ଦେବ ମହାଦେବଙ୍କର ପାଶରେ ପାର୍ବତୀ ନାମରେ ରହିଗଲେ। ଓହୋ। ଆଉ କଲି ଯୁଗରେ ତୁଇ, କଲି ଯୁଗରେ ଷଣ୍ଢ, ଗାଈ ଆଉ ଷଣ୍ଢ ରୂପରେ ଜନ୍ମ ହେବ। ଆଚ୍ଛା, ଆଚ୍ଛା। ତୁଇ ଯେନ୍ତା ପୁଅ ସାଙ୍ଗେ ରତି ଶୃଙ୍ଗାର କଲୁ, ସେହିପରି ତୋର ସହସ୍ର ସହସ୍ର ଷଣ୍ଢ, ସହସ୍ର ଷଣ୍ଢ ହରଣ କରିବେ ତତେ ବୋଇଲେ। ସେଥିଲାଗି ସଖା, ଆଜ୍ଞା ଶ୍ଲୋକରେ ସ୍ୱର୍ଗ ବିଳାସିନୀ ସେ ତ୍ରିପୁରା। ଶକ୍ତିହୀନ ଆସି ଜନମିଲେ ଧରା ଯେ କୃଷ୍ଣ ସଙ୍ଗେ ଜନେ, କୃଷ୍ଣ ସଙ୍ଗେ। କୃଷ୍ଣ ହରି ରାଧା କୃଷ୍ଣ କେଳି କଲେ ନାନା ରଙ୍ଗେ ଯେ କୃଷ୍ଣ ହରି ରାଧା।